ଜୟ ଜଗନ୍ନାଥ। ମୋର୍ ଭିଡ଼ିଓ ବନାବାର୍ ମାନେ କାଣା କି ମୁଇଁ କିଡନୀ ପେସେଣ୍ଟ ମାନଙ୍କୁ କିଛି ବାର୍ତ୍ତା ଦେଇପାରମି ବୋଲି ଭାବିଛେଁ। କାଣା କି ମୁଇଁ ଗୁଟେ ଡାଇଲୋସିସ୍ ପେସେଣ୍ଟ, କାଣା କି ଡାକ୍ତର ମତେ ଡାଇଲୋସିସ୍ ଲାଗି କହିଥିଲେ, ହେଲେ ମୁଇଁ ଡାଇଲୋସିସ୍ ନାଇଁ କରି ଆଭଏଡ୍ କରିଛେଁ। ଆଉ ମୁଇଁ କେନ୍ ଟ୍ରିଟମେଣ୍ଟ ନେଇକରି ମୁଇଁ ଆଗ୍କେ ଭଲ୍ ହେତିଲ୍ ଯାଉଛେଁ ଯେ ସେଟା ମୁଇଁ ଜନାବାର୍କେ ଚାହୁଁଛେଁ। କାଣା କି ଇହାଦେ ସବୁଆଡ଼େ କିଡନୀ ପେସେଣ୍ଟ ମାନେ ବହୁତ୍ ବଢ଼ି ଯାଉଛନ୍। ଆଉ ଯାହାକେ ଦେଖବେ ଡକ୍ଟର ମାନେ ମେଡିସିନ୍ ଦଉଛନ୍, ଶେଷ୍କେ କହୁଛନ୍ ଡାଇଲୋସିସ୍ କରୁନ୍। ଡାଇଲୋସିସ୍ କରି କରି ସେମାନେ ଆଉ ନାଇଁ ବାଞ୍ଚିବାର୍। ବେଲେ ଇ ମୋର୍ ଭିଡ଼ିଓ ଦେଖୁନ୍ ଯେ ଆଗ୍କେ ଭଲ୍ ଟ୍ରିଟମେଣ୍ଟ ନେଇପାରବେ। ବେଲେ ମୁଇଁ ଆର ଭିଡ଼ିଓରେ କହିଥିଲି କିନି ମୋର୍ ପାହାଟା ଯେନ୍ ପେନ୍ ହେଇଥିଲା, ସେ ମୁଇଁ ଡକ୍ଟର ପାଖେକେ ଯାଇଥିଲି। ଡକ୍ଟର ଯେନ୍ ଯେନ୍ଟା ମତେ ମନା କରିଥିଲେ ମାନିକରି ତାର୍ ମେଡିସିନ୍ ବି ଖାଏଲି, ହେଲେ କିଛି ଦିନ୍ ସେଟା ଭଲ୍ ହେଇଯାଇଥିଲା। ଫେର୍ ସେ ଦରଦ୍ ହେଲା, ଫେର୍ ସେ ଡକ୍ଟର ନିକେ ଗଲି, ଡକ୍ଟର ଫେର୍ ମେଡିସିନ୍ ଦେଲେ, ଫେର୍ ସେ ଗୁଟେ କଥା କହେଲେ। ହେନ୍ତା କରି ଡକ୍ଟର ନିକେ ତିନ୍ ଥର୍ ଗଲି, ହେଲେ ମୋର୍ଟା ନାଇଁ ଛାଡ଼ଲା, ଆଉ ଆହୁରି ପେନ୍ ବଢ଼ତେଲ୍ ଗଲା। ଏତେ ପେନ୍ କଲା ଯେ ମୁଇଁ ରାତି ଶୁଇ ନାଇଁ ପାରଲି, ଖାଏଲେ ଖାଇ ନାଇଁ ପାରେ, ଚାଲି ନାଇଁ ପାରେ, କାନ୍ଥି ଧରି ଧରି ଚାଲୁ।